ରାଧେ ରାଧେ guys, welcome to my mini vlog. ଆଜିର୍ ମିନି ଭ୍ଲଗ୍ ଶାଗ୍ ସବଜି ବନାବାର ଲାଗି ଗୁଟେ ଭିଡିଓ ବନଉଛୁ ଖାସ୍ କରି। ଫାଇନାଲି ଆମର୍ ଶାଗ୍ ସବଜି କଟିଂ ସରି ଯାଇଛେ। ତାପରେ ଗାଇସ୍, ଆମେ ଇଟା ଗ୍ୟାସ୍ ଅନ୍ କରିଦେସୁଁ। ଗ୍ୟାସ୍ ଅନ୍ କରିକିନା ମୁଇଁ କଢ଼େଇ ମଡ଼େଇ ଦେସି। କଢ଼େଇ ମଡ଼େଇ ସାରଲା ପରେ ତେଲ୍ ରଖିଦେସି। ତେଲ୍ ରଖି ସାରଲା ପରେ ସୋୟାବିନ୍ ବଡ଼ିକେ ଚିପି ଚିପି କରି ଡାଲି ଦେସି। ତାପରେ କାଣା କରସି ଦେଖ, ଘାଟି ଦେସି ଦୁଇ ଥର। ତାପରେ ଲାଲ୍ ହେଇ ସାରଲା ପରେ ଉତାରି ଦେସି ଇଟାକେ ଗାଇସ୍। ତାପରେ କାଢ଼ି ଦେଲା ପରେ କାଣା କରସି, କୁବିକେ ଆର୍ ତେଲ୍‌ରେ ଫ୍ରାଏ କରିଦେସି। ତେଲ୍‌ରେ ଫ୍ରାଏ କରିଦେଇକିନା କମ୍ ତେଲ୍‌ରେ ବନେଇ ଦେସି ଗାଇସ୍। ତାପରେ ଲେସୁନ୍ ଡାଲି ଦେସି। ଲେସୁନ୍ ଲାଲ୍ ହେଲା ପରେ ପିଆଜ, ମିର୍ଚା ସବୁ ଡାଲି ଦେସି। ଡାଲି ଦେଇ ସାରଲା ପରେ କାଣା କରସି ଦେଖ, ଆଲୁ ବରି ସବକେ ଡାଲି ଦେସି। ଫାଇନାଲି ଘାଟି ଦେସି ଦୁଇ ତିନ୍ ଥର। ତାପରେ କାଣା କରସି, ନୁନ୍ ଡାଲି ଦେଇକିନା ତାପରେ ଢକନ୍ ଦେଇ ଦେଇକିନା ଆରାମସେ ସିଝବା ଲାଗି 15 ମିନିଟ୍ ଦେସି ଟାଇମ୍। 15 ମିନିଟ୍ ସିଝଲା ପରେ କାଣା ହେସି, ମାଲ୍ ମସଲା ଡାଲି କରି ସବୁ ରେଡି କରିଦେସି। ତାପରେ ଦେଖ, ଫାଇନାଲି ରେଡି ହେଇସାରିଛେ। ଯେନ୍ତା ଦିଶୁଛେ, କାଣା ଟେଷ୍ଟ ଲାଗୁଥିବା ସବଜିକେ ଦେଖିକିନା। ତାପରେ କାଣା କରସି, ଜଲ୍ଦି ଜଲ୍ଦି ଥାଲିକେ ଧୋଇ ନେସି, ଖାବାର୍ ଲାଗି ଲାଲ୍ ଥି ବି ଯାଉସେ, ହେଥିର୍ ଲାଗି ନା ଥାଲିକେ ଜଲ୍ଦି ଜଲ୍ଦି ଧୋଇ ଦେସି। ଆର୍ ତାପରେ ଆଏସୁଁ, ଫାଇନାଲି ସମୟ ବସିକରି ଲାଇନ୍‌କେ ଲାଇନ୍ ବସିକିନା ଖାଉଥିସୁଁ। ଦେଖ, ଆମର୍ ମିତ ମୁଇଁ ବି ଦିଶୁଛେଁ ପୁରା, ରୁମ୍‌ର ନଜାରା ବି ଟିକେ ଦେଖ, ଖାଉଥିସନ୍। ସବୁ ଖାଲି ମୋବାଇଲ୍ ଦେଖି ଦେଖି ଏକା ଖାଉଥିସନ୍। ଦେଖ, ଆମର୍ ମିତ ବି, ତାପରେ ଆମର୍ ବାବୁ ଗୁଟେ ବି ଦେଖ ମୋବାଇଲ୍ ରସିଆ, ସେ ବି ମୋବାଇଲ୍ ଦେଖି ଦେଖିକିନା ଖାଉଥିସି। ତାପରେ ଚାଟି କୁଚି କରି ସବେ ଖାଇଦେସୁଁ ଫାଇନାଲି। ତାପରେ ଥାଲି ଧୋଇ ନେସି ଯେତେବେଲେ ଦେଖ୍ସି ଯେ ଆମର୍ ବାବୁ କପଡ଼ା କାଚୁଥିସି ଇଆଡ଼େ। କେଁଥିର୍ ଲାଗି ବେଲେ ଭାଞ୍ଜିକେ ଛାଡ଼ି ଦେଇଛେ। ଗାଁରେ ଥିଲେ ସିନା ବାବୁ ଉଷା ଥିସି, ଇ ଲଗେ କିଏ କାଚି ଦେବା, ଭାଞ୍ଜି ଅଛେ ଯେ କାଚି ଦେବେ କେଁ। ତାପରେ ଇଆଡ଼େ ଦେଖି ଆସି, ବାହାରକେ ଆସି ଯେ ଗୌରହରି ମାନେ ବଲ୍ ଖେଲୁଥିସନ୍। ବଲ୍‌ରେ ଦେଖ କେନ୍ତା ମାରୁଛନ୍, ଇଆଡ଼େ ସିଆଡ଼େ ମାରି ଦଉଛନ୍।